Hello guys, good morning. ଆଉ କେନ୍ତା ଅଛନ୍ ଆପଣମାନେ? ଭଲେ ଥିବେ ସମସ୍ତେ। ଆଉ ଇଟା ସକାଲୁ ଉଠିକରି ସବୁ କବାର ବୁତା ସାରିକରି ବାସିଟା ଇଟା ନାସ୍ତା ବନଉଛୁ। ହଁ, ତ ଏଛେନ୍ ପରାଠା ବନଉଛେ, ଖାଇବେ ସଭେ। ଆଉ ଇଟା ରାୟଗଡ଼ ଯିବାର ଅଛି ସେନ ଆମର୍। ରାୟଗଡ଼କେ ଗଲେ ଫେର୍ ସେ ନି ବ୍ଲଗ୍ ସବକେ ଦେଖାମି। ଆଉ ଏଛେନ୍ ପରାଠା ବନେଇକରି ଖାଇ ଖୁଆ ବାହାରମୁ ବେଲେ ଫେର୍ ତମର୍ ସାଙ୍ଗେ ଦେଖା ହେବା। Open eye, feel the waves cut through me. Hypnotized by the sounds I'm breathing in. Hold tight, hold tight, chemicals collide. Hold tight, hold tight, hold tight. ବୋଇଲେ ଆପଣମାନେ ଦେଖଲେ, ଏଇଟା ଯେନ୍ତା କି ଆମେ ରାୟଗଡ଼ ଯାଉଛୁ ବୋଲି କହୁଥିଲୁ, ଏନ୍ତି ଏଛେନ୍ ଇଟା ବାହାରିଛୁ କହ ତ, ଅଧା ବାଟେ ଅଛୁ। ଆଉ ଏଇଟା ମୋର୍ ହଜବେଣ୍ଡ ବୋଇଲେ ଏଇଟା ଟିଫିନ୍ କରବାର୍ ଲାଗି ଉତରିଛନ୍। ଠିକ୍ ଅଛି, ପୁରା ରାୟଗଡ଼ ଥି ପହଞ୍ଚିଲେ ଫେର୍ ଦେଖମା ଆଉ। ଏଇଟା ଅଛି ନା, ଏଇଟା ହୋଟେଲ ରେଷ୍ଟୁରାଣ୍ଟ ଆସିଛୁ, କହ ତ, ଖାଇ ପିଇକି ଟିକେ ଘିନା ବିକା କର୍ମୁ। ଆଉ ସବୁ। ଆଉ କାଁ କାଁଟା ମୁଁ ଘିନ୍ମି ଟିକେ ଦେଖମା। ଆଉ ଦେଖାମୁ। ଫିର୍ ଖାନା ଖୁନି ଖାଇ ସାରିଲେ ଦେଖାମୁ ଆଉ କାଣା। Hello guys, I am Shreya. ତ ମମି କହିଲେ କି ଭିଡ଼ିଓଟା କମ୍ପ୍ଲିଟ୍ କରିଦେ, ତାଙ୍କୁ ଟିକେ କାମ ଥିଲା। ସୋ ମୁଇଁ ଏଇଟା କମ୍ପ୍ଲିଟ୍ କରିଦଉଛେଁ। ଆଉ ଏଇଟା ଆମେ ସବୁ ମଲ୍ ଭିତରକେ ମାନେ ଏଣ୍ଟର କଲୁନୁ ଆଣ୍ଡ ସବୁ ସପିଂ କରମୁ। ଆଉ ବହୁତ ସାରା ସପିଂ କରିଛୁଁ ଆମେ। ଆଉ ଆପଣମାନଙ୍କୁ ଘରକେ ଗଲେ ଦେଖାମୁ, ମମି ଦେଖାବେ। ତ ଗାଇସ୍, ସେମାନେ ଭିତରେ ରହିଗଲେ ଆଉ ଆମେ ମାନେ ଏଇ ଫ୍ଲୋରେ ବୋଲି ଉତରି ଗଲୁ ଲିଫ୍ଟ ନୁ। ତ ତାପନେ ଅଲଗା ହେଇଛନ୍, ଆମେ ଅଲଗା ହେଇଛୁ, ମୋର୍ ଏଲ୍ଡର ସିଷ୍ଟର ମୁଇଁ ଆଉ ମୋର୍ ଦାଦା ଗୁଟେ। ତ ଚଲବା, ଆମେ ଫେର୍ ମିଲସୁଁ। ଆଉ ମୁଇଁ, ମୋର୍ ମା ଆପଣମାନଙ୍କୁ ସକାଲେ କାଣା ଆନିଛନ୍ ଟା ଦେଖାବେ। ଓକେ। ହ୍ୟାଲୋ ଗାଇସ୍, ଆଉ ଆପଣମାନେ କେମିତି ଅଛନ୍? Good morning. ଆଉ ଏଇଟା ସକାଲୁ ଉଠିକିରି ତ ଦେଖେଇ ନାଇଁ ପାରି, ସେ ତ ଟାଇମ୍ ହେଇଗଲାନ, ଏଇଟା 9:30 ହେବା କହ ତ। ଆଉ ରାତି ତ ଆସିଲୁ ସପିଂ କରିକିରି, ଆଉ ରାତି ଦେଖେଇ ନାଇଁ ପାରିଲି, ଶୁଇ ପଡ଼ଲି। ବେଲେ ଏଇଟା ସକାଲୁ ଉଠିକିରି ଆପଣମାନଙ୍କୁ ଦେଖେଇ ଦେସି ମୋର୍ କାଟା ସପିଂ କଲି ଯେ ଯାଇଥିଲି। ଆଉ ଦେଖୁନ୍, ଏଇଟା ଜିନ୍ସ ହେ ଆମ ବାବୁ ଛୁଆ, ବେଲେ ଜିନ୍ସ ତାର ନ ପ୍ୟାଣ୍ଟ ସାର୍ଟ ଟିକେ ନାଇଁ ଥିଲା ତ ଦୁଇ ସାର୍ଟ ଚାଲ ନେଇଯିମା କହିଲୁ। ଆଉ ଏଇଟା ଆନଲୁ ବେଲକେ ଏଇଟା ପଡ଼ିଛେ କେତେ ଦେଖୁଛନ୍, ତାର ରେଟ୍ ହଉଛି 1350 ନେଇଛେ ଏଇଟା। ଆଉ ଏଇଟା ଗୁଟେ ଜିନ୍ସ କେତେ ଟଙ୍କା ନେଇଛେ, ଏନ୍ତା କରିକିରି ଇତାର ଡ୍ରେସ୍ କହ ତ ସବୁ 2000, 4000 ପଡ଼ିଛେ, 2000 ଲେଖା ପଡ଼ିଛେ। ଆର୍ ସାର୍ଟ ଆଉ ଇ ପ୍ୟାଣ୍ଟ ସବୁ। ଆଉ ଇଟା ମାନେ ସବୁ ମୋର୍ ଡେଲି ୟୁଜ୍ କଲା ସାମାନ ମାନେ। ଇଟା ଆନିଛେ ସେଭିଂ ପ୍ୟାକ୍ ବାଲାଟା, ସେଫ୍ ୱାଶ୍ ବୋଲି ଆନିଛେ କାଣା। ଆଉ ଇଟା ମାନେ ଦେଖୁଛନ୍, ଇଟା ଆନିଛେ ଗୁଟେ ବାଥରୁମ୍ କ୍ଲିନ୍ କରବା ଲାଗି। ଚକୋସ୍। ଆଉ ଚକୋସ୍। ଇଟା ଚକୋସ୍ ଆନିଛେ, ଛୁଆମାନେ ଆମର ଡେଲି ଗୁରସ୍ ଥି ଖାଏସନ୍। ଆଉ ଇଟା ଆମର ନିନି ଛୁଆ ଲାଗି ଆନିଛେ। ତାର ବହୁତ ପସନ୍ଦ ତ ହଟସ୍ଟାର, ସେଥିଲାଗି ଇଟା ଗୁଟେକେ ନେଇଯାଇଛେ 399 ଟଙ୍କା, 400 କହ ତ ଏଟା। ଆଉ ଇଟା ଗୁଟେ ଆନିଛେ, ତାର ପସନ୍ଦ ଥିସି, ତାପରେ ପସନ୍ଦ କରିକିରି ଆନିଛେ କହ ଇଟା ମାନେ। ଆଉ ଇଟା ଆନିଛୁ କଟନର, ଇଏ କଲର କଟନ ବଲ୍ସ ମାନେ, ଇଟା ମାନେ ସେ ମାନେ ମୁହଁ ସାଫ କରବା ଲାଗି ସବୁ। ଆଉ ତ ତାର ସବୁଟା। ଆଉ ଚାଲ, ଇଟା ଖରା ମାସ ଆସୁଛେ କହିକିରି ଇଟା ମାନେ ଥଣ୍ଡା ଲାଗ୍ବା କହିକିରି ଏନ୍ତା ସାବୁନ ମାନେ ଇଟା ମୁଇଁ ଦୁଇ ଚାରଟା ଆନି ଆସିଛେ। ଆଉ ଇଟା ଶ୍ୟାମ୍ପୁ ଗୁଟେ ଆନିଛୁ। ଇଟା ଗୁଟେ ଶ୍ୟାମ୍ପୁ ଆନିଛୁ କହ। ଆଉ ପେପ୍ସୋଡେଣ୍ଟ ଆନିଛୁ। ଏମିତି ସବୁ ସାମାନ କିଣବାର ଥିଲା ବେଲକେ ଯାଇଥିଲୁ ତ ଚାଲ ମାର୍କେଟିଂ ଟିକେ କରି ଆଏମା କହିଲୁ। ଇଟା ସବୁ ଆନିଛି। ରାତି ତ ସେୟାର କରି ନା ପାରି ଆପଣମାନଙ୍କ ସାଙ୍ଗେ ବୋଲେ ଇଟା ମାନେ ସବୁ ଆନିଛୁ। ଆଉ କାଁ? ହଉ, ଠିକ୍ ଅଛି। ଇଟା ହେଲା ବିସ୍କେଟ୍ ଗୁଟେ, ମାନେ ବିସ୍କେଟ୍ ଇଟା କାଁ କୋକୋନଟ୍ ବିସ୍କେଟ୍ କହ ତ, ଛୁଆମାନେ ଖାଏସନ୍ ବୋଲି। ଆଉ ଇଟା ଗାର୍ନିୟର ବ୍ଲାକ୍ ନ୍ୟାଚୁରାଲ ଗୁଟେ ଆନିଛେ, ବ୍ରଶ ଆନିଛେ, ଆଉ ସସ୍ ଆନିଛେ। ଆଉ ଇଟା ତ ଛାଡ଼, ମୋବାଇଲ। ଏଇ ସବୁ ସାମାନ ତ ଆମେ ୟୁଜ୍ କରୁଛେ। ଇଟା ତାର ହେୟାର ରେ ଲଗାବାର ଲାଗି ଇଟା ଗୁଟେ ଆନିଛେ, ତାର ହେୟାର ବେଲ୍ଟ। ଏଦେ ଏନ୍ତା, ଏନ୍ତା ଲଗାସନ୍। ଦେଖୁଛନ୍ କେନ୍ତା ବଦମାସ ହଉଛେ ଯେ ଆମର ବାବୁ। ଆଉ ଦେଖୁନ୍, ଚଲୋ ଠିକ୍ ଅଛେ, ଏଇଟା ଆମର ସରଫ ଗୁଟେ ଆନିଛେ, ଡିଟରଜେଣ୍ଟ ଲାଗ୍ସି କହ ତ ମାସ୍କେ। 10,000ର। ହେଟା ଗୁଟେ ଆନିଛେ। ଆଉ 10,000 ଟଙ୍କା ଲାଗୁଥିସି ଆମର ଘରେ ଯାଅ ଖର୍ଚ୍ଚା ହେସି ବେଲକେ ଚାଲ ନେଇଯାଉ ଏଇଟା ଆଜକି ତ 7 କିଲୋ 8 8। ଷ୍ଟାର୍ଟ। ମୁଇଁ ଆଶା କରୁଛେ ଆପଣଙ୍କୁ ଇ ବ୍ଲଗଟା ବଢ଼ିଆ ଲାଗିଥିବା ମୋର୍। ଆଉ ଆପଣମାନେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ସବସ୍କ୍ରାଇବ କରୁନ୍। ଆଉ ଚલો ଠିକ୍ ଅଛି, ଆଉ ଥରେ ଆଉ ଗୁଟେ ବ୍ଲଗ ବନାଲେ ଦେଖାମି।